ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର, ସାନମାନଙ୍କୁ ମୋର ଢେର ସାରା ସ୍ନେହ ଆଉ ଭଲ ପାଇବାର। ମୁଇଁ ସଞ୍ଜୁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ବାଗ୍ ଫ୍ୟାମିଲିକେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ସେ ଥିବେ। ଆଉ ଆମେ ବି ସମସ୍ତେ ବହୁତ ବଢ଼ିଆ ସେ ଅଛୁଁ। ଆଉ ଏ ଭିଡ଼ିଓ ଦେଖୁନ୍, ବହୁତ ଦିନର ଭିଡ଼ିଓ ମାନେ ଅଛେ, ଟିକେ ପରେ ପରେ ଏଇଟା ସବୁ ଯାଉଛେ। ତ ଭିଡ଼ିଓ ମାନେ ଅଛେ ବୋଲିକରି ସବୁ ଦେଇଦେସି ବୋଲଛେ, ଏଇଟା ଗୁଟେ ସବୁ ସ୍ମୃତି ଏ, ତ ସେଥିର୍ଲାଗି ଦେବାର୍କେ ପଡ଼୍ସି। ଆଉ ଇଟା ଆମେ ନିକେ ଦଶହରା ମାସେ ଇଟା ମାମୁଁ ଘରକେ ଯାତ୍ରା ଦେଖି ଯାଉଥିଲୁ, ଦୁର୍ଗା ପୂଜା। ଆଉ ବୁଲି ବୁଲା କରି ଆସ୍ମୁ, ବହୁତ ଦିନୁ ନାଇଁ ଯାଇଥାଇ, ମାଇଁ ପଡ଼ିଥିଲେ ବି, ତ ଦେଖି ବି ନାଇଁ ଯାଇ ତାହାକୁ, ହସ୍ପିଟାଲରେ ବହୁତ ଦିନ ରଖିଥିଲେ। ତ ଚାଲୁନ୍ ଫେର୍ ବୁଲି ଆମା ଆଉ ଦେଖିକରି ଯାତ୍ରା ବି ଆସ୍ମା ବୋଇଲୁ। ଆଉ ମା ପାବରଟା ନାଇଁ ଥାଇ ବେଲେ ନିକେ, ଏକ୍ଲା ଅଛୁଁ ତ ବୋଇଲୁଁ। ଆଉ ମା ଘରର୍ ମା ବି ଆଇସିଥିଲେ, ମା ବାପା ବେଲେ ତାପନେ ଘରେ ରହିଲେ। ଆଉ ମା ବାପା ଆଉ ମୁଇଁ ଆଉ ଆମେ ଚାରି ମିପଲା ତାର୍ ମାନେ, ଆଉ ମା ବାପା ଛଅ ମିପଲା କରି ଗଲୁଁ। ଇଟା ଯାଉଛୁଁ, ଇଟା କେନ୍ କେନ୍ ଗାଁ ପଡୁଛେ ମୁଇଁ ତ ନାଇଁ ଜାନି ପାରବାର୍ କେନ୍ କେନ୍ ଗାଁ ଏ ଯେ। ଆଉ ପ୍ଲିଜ୍ ଟିକେ ଇଗ୍ନୋର କରବେ, ଭଏସ୍ ଟିକେ ମୋର୍ କ୍ଲିୟର୍ ନାଇଁ ଯାଉଥିବା। ବହୁତ ୱିକ୍ ଅଛେଁ ମୁଇଁ ଟିକେ ତ, ସେଥିର୍ ଲାଗି ନିକା କଥା ଟିକେ କହେଲେ ବି ତାର୍ ମାନେ ଇଏ ସେଁ ସେଁ ଲାଗ୍ଲା ବାଗିର୍ ଲାଗୁଛେ, କ୍ଲିୟର୍ ହେଇକରି ନାଇଁ ବି ବୁଝଉଥିବା ବାଗିର୍ ଲାଗ୍ସି। ତ ସ୍ପେସ୍ ପୁରା ନିକେ ଫୁଲ୍ ହେଇଗଲାନ ମୋବାଇଲ୍, ଭିଡ଼ିଓ ମାନେ ଅଛେ ବହୁତ ଦିନର୍ଟା ମାନେ, ବେଲେ ସେଥିର୍ ଲାଗି ଭାବଲି କି ଭିଡ଼ିଓ ମାନେ ଦେଇନେବାର୍ଟା ଭଲ୍ ଏ, ଫିର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓ ମାନେ ଦେଇପାରମି ବୋଲି। ଆଉ ଇଟା ଦେଖୁନ୍, ଆମେ ପହଞ୍ଚି ଗଲୁ ଇଟା ଗୁଟେ ଦୁକାନ ନିକେ, ଇନ ଫଲ୍ ମୂଲ୍ କାଁ କେଟା ଘିନା ଘିନି କରୁଛୁଁ। ଆଉ ତାପରେ ଘିନି ସାରଲୁ, ଫିର୍ ତାପରେ ଡ୍ରେସ୍ ଶାଢ଼ୀ ସେ ଭାଞ୍ଜି ଘର୍ ଲାଗି ଘିନିବାର୍ ଲାଗି ଇଟା ଫିର୍ ଗୁଟେ ଦୁକାନକେ ଯିମୁ। ଇଟା ଟିକେ ବଦଲଉଛେଁ ତ, ଏଇଟା। ମନକେ ନା ଆସବାର୍। ଏଇଟା ଏନ୍ତାଟା ହେଲା। ଆଉ ସେନ୍କେ ଡ୍ରେସ୍ ଘିନି ଗଲୁ, ଆଉ ଭିଡ଼ିଓ ସେନ ନାଇଁ କରି, କରିଥିଲି ଟିକେ ବାଗିର୍ ଭିଡ଼ିଓ, ବାକି ଆଜ୍ଞାକର୍ ମୋବାଇଲ୍ ବୋଧେ ବାଗିର୍ ଲାଗୁଛେ, ତ ମୋର୍ ମୋବାଇଲ୍ରେ ନାଇଁ କରି ବେଲେ। ଆଉ ଏନେ କରି ଏଇଟା ଦେଖୁନ୍, କେତେ ମାଙ୍କଡ଼ ମାନେ ଅଛନ୍, ବାଟେ ବାଟେ ବସିଛନ୍ ବହୁତ ସାରା। ତ ଭିଉ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଆଉ ବାଦଲ୍ ବାଦଲ୍ ବି କରିଥିଲା, ଆଉ ପେନ୍ ବି ବର୍ଷିଲା ଯେ ନିକେ, ଖାଲ୍ ଢିପ୍ ମାନେ ଯେନ୍ ଥିଲା, ଖାଲ୍ ମାନକୁ ନିକେ ଢୁଡ଼ି ଲେଖା ପେନ୍ ଥିଲା ଢୁଡ଼ା ମାନକୁ। ତ ଗାଡ଼ି ଯିବା କି ନି ବାଟୁ ବୋଲୁଥିଲୁ। ଏଇଟା ତ ଆସିଗଲାନ ସେନ୍ତା ରୋଡ୍, କଚା ରାସ୍ତା ଯେନ୍ ଯେତେବେଲେ ନିକେ ଥିଲା, ସେତେବେଲେ ଯିବା କି ନି ଗାଡ଼ିରେ ବୋଲୁଥିଲୁ। ଅଲଗା ରାସ୍ତାରେ ଆସିଥିଲୁ କିନି, ଅଲଗା ରାସ୍ତା ବେଲେ ଗୁଟେ ସର୍ଟକଟ୍ ରାସ୍ତାଟେ ଅଛେ, ସେ ବାଟୁ କରି ଆଇଛୁଁ। ରୋଡା ଗଲେ ତ ବହୁତ ଦୁରିଆ ପଡ଼୍ସି, ତ ସେଥିର୍ ଲାଗି କିନି ଆମେ ଏଇଟା ଗୁଟେ ସର୍ଟକଟ୍ ରାସ୍ତା ଦେଇକରି ଯାଇଛୁଁ। ଭିଉ ଦେଖୁନ୍, ଜଙ୍ଗଲର ଭିଉ। ଏ ସାଇଡ୍ ତ ଆମର୍ ସାଇଡ୍ ପୁରା ଜଙ୍ଗଲ ଏ, ତ ବହୁତ ବଢ଼ିଆ ପୁରା। ଆଉ ବାଦଲ ବାଦଲ କରୁଥିବା ପୁରା ସିନ୍ ନିକେ ବହୁତ ବଢ଼ିଆ ଲାଗୁଥିବା, ପୁରା ଫ୍ରେଶ୍ ଫ୍ରେଶ୍ ଲାଗୁଥାଏ। ଆଉ କେଁ କେଁ ଗାଁ ମାନେ ପଡ଼୍ସି ଇଟା ବାଟେ, ମୁଇଁ ତ ନାଇଁ ଜାନିପାରେ ଇଆଡ଼ର୍ ଗାଁ ମାନେ ଟିକେ। କାଁ କରି ବେଲେ ଦୁଇ ଚାରି ଥର୍ ନାଇଁ ଗଲେ କିନି ହେ ରାସ୍ତାରେ ଜାନି ନାଇଁ ହୁଏ କେନ୍ଟା କେନ୍ ଗାଁ ଏ, କାଣା କାଏଁ ଗାଁ ଏ, କାଏଁ ଗାଁ ପରେ କାଏଁ ଗାଁ ପଡ଼୍ସି ଯେ ନିକେ କିଛି ଜାନି ନାଇଁ ହୁଏ। ଇଟା ମନ୍ଦିରଟେ ଦେଖୁନ୍, କେତେ ବଡ଼ ମନ୍ଦିର ଗୁଟେ, କେଁ ଗାଁ ଗୁଟେ ବୋଇଲେ ମୁଇଁ ଜାନି ନାଇଁ ପାରଲି ନ। କେନ୍ ସ୍କୁଲ ଗୁଟେ ବି ଥିଲା, ହେଟା ଦେଖିଲେ ଜଣାଯିବା କେନ୍ ଗାଁ ଏ ଯେ। ତ ଇଟା ଗୁଟେ ଦେଖୁନ୍, ବୋଧେ ଇଟା ସେ ଜଜ୍ ଟାଇପ୍ର କି ଚର୍ଚ୍ଚ କହେସନ୍, କାଣା ଯେନ୍ କହେସନ୍, ହେନ୍ତା ଟାଇପ୍ର ବନା ହେଇଛେ। ବହୁତ ଦିନୁ ବନା ହେଇଛେ ପରି କାଣା ହେଟା ବୋଲି ପଚରୁଥିଲି ଯେ ବାପା ହେଟା କହୁଥିଲେ। ଦେଖୁନ୍, ଇଟା ତାର୍ ମାନେ ସାଇଡ୍ ସାଇଡ୍ରେ ପୁରା ରାସ୍ତା, ସରି, ରାସ୍ତାର ସାଇଡ୍ ସାଇଡ୍ରେ ପୁରା ଗଛ୍ ମାନେ ଗାଡ଼ିରେ ବି ପିଟି ହେତେଲ୍ ଯାଉଛେ। ତ ଗାଡ଼ି ମାନେ ଟିକେ ଟିକେ ସ୍ଲିପ୍ ହେଲା ବାଗିର୍ ହଉଥାଏ, କାଁ କରି ବେଲେ ପେନ୍ ବର୍ଷା ହେଇଥିଲା ତ, ବେଲେ ହେନ୍ତା ହେଲା ବାଗିର୍ ହଉଥାଏ। ଆଉ ଇଟା ଦେଖୁନ୍, ଗୁଟେ ଗୁଟେ ଜାଗାରେ ପଥର୍ ମାନେ ପେନ୍ ବର୍ଷି ବର୍ଷି ପଥର୍ ମାନେ ବି ବାହାରି ଯାଇଥିଲା। ଆଉ ଭିଡ଼ିଓଟା ଟିକେ, ଭିଡ଼ିଓ ମାନେ ନିକେ ଟିକେ ଲେଟ୍ରେ ଯାଉଛେ, ତ ସେଥିର୍ ଲାଗି ସରି। ଦେଖୁନ୍, ଏଇଟା ନିକେ ହେ ଟାଇମ୍ରେ ଏଇଟା ପଲ୍ହା ଧାନ୍ ମାନେ ଯେନ୍ ଜଗେଇଛନ୍ ନିକେ, ଏଟା ଛୋଟ୍ ଛୋଟ୍ ହେଇଥିଲା। ଇହାଦେ ତ ଧାନ୍ ହେଇ ସରିଗଲାନ, ଧାନ୍ ହେଇ ସାରିଲାନ ସବୁ। ତ ଏତେ ଦିନ୍ ହେଇଗଲା। ଆଉ ଫିର୍ ଅଛେ ହେଇ ଦଶହରା ମାସର୍ ଭିଡ଼ିଓ ମାନେ ଅଛେ। କେତେ ଲେଖା ପେନ୍ ଦେଖୁନ୍ ରାସ୍ତାରେ ଅଛେ। ବହୁତ କଷ୍ଟେ ଗଲୁଁ, ଡରି ଡରି ଗଲୁଁ। କାଁ କରି ବେଲେ ଏଇ ରାସ୍ତାରେ ଫାଷ୍ଟ ନେଇଛନ୍ ଗାଡ଼ି କିନି। ତ ସେଥିର୍ ଲାଗି ଟିକେ ଡରି ଡରି, କେନୁ ଖାଲ୍ ଯଦି ଥିବା ବେଲେ, ଖାଲ୍ ତଲ୍ ଉପର୍ ହେଇଯିବା ବେଲେ ନିକେ, ତଲେ ଗାଡ଼ିର ତଲେ ବାଜବା ବୋଲିକରି ସେଟା ଡରେ ଡରେ ଯାଉଥିଲୁ। ଏଇଟା ଗୁଟେ ନଲିଆଟେ। ତ ଇନ ଆଜ୍ଞା କହୁଥିଲେ କି ଇ ବାଟୁ କରି ଆଘୁ ଆମେ କେତେ ଆସେଁ, ଦାଦା ମାମା ସାଙ୍ଗେ ଆସିଛେଁ, ମା ବାପା ସାଙ୍ଗେ ଆସିଛେଁ, ଏନ୍ତା କାର୍ କାର୍ ସାଙ୍ଗେ ଆସିଛେଁ, ଏଇଟା ଏନ୍ତା ଏନ୍ତା ଆସୁଥିଲୁ, ଏନ୍ତା ଥିଲା, ସେନ୍ତା ଥିଲା, କେଥିନି ପେନ୍ ହୁଏ, ଏନ୍ତା କଥାବାର୍ତ୍ତା ଲାଗତେ ଗଲୁ। ଆଉ ଗଲୁ, ଆଉ ତାପରେ ଚାହା ପାଏନ୍ ଟିକେ ପିଇଲୁଁ, ରନ୍ଧା ବଢ଼ା କରିକରି ଖାଇ ଖୁଆ ସାରଲୁଁ। ଆଉ ତାପରେ ଇଟା ଆମେ ହେପି ସାଙ୍ଗେ ଉପରକେ ଆସିଥିଲୁଁ, ଟିକେ ଦେଖୁନ୍। କେବେ ଗୁଟେ ମାଇ ଇନ ଆପଣମାନଙ୍କୁ ଦେଖାମି, କେତେ ପୁରା ଆତ ଅଛେ ଯେ ବଢ଼ଲ୍, ପୁରା କେତେ ପୁରା। ଇଟା କାଣା ଏ ରେ ନିନି? ଗଛର ସେଠି। ଏଟା। ହଁ ତ, ଏଇଟା ଗଛର ସେଠି। ତୁଇ ଜାନିଛୁ। କେତେଟା ତ ଅଛେ। ନା ଯା। ହଁ, ମୁଇଁ ଦେଖିନି। ନା ଯା, ଯେନ୍ତେ ହିଁ। ଦେଖା। ଦେଖ, ନା ଦିଶବାର ବି। ଠିକ୍ ହେ। ହଁ। ଟାଟା, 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 ଟାଟା। ଓ, କର ତ। ଓ, ଦିଦି। ନେବୁ ତୁଇ ଗୁଟେ। ଏ ଦେ, ଦେ, ଦେଖ, ଏ ଦେ, ଦେଖ, ଏ ଦେ। ଟାଟା, ଟାଟା, ଟାଟା। କେତେ ବଜଲାନ, ନୁନି? କେ ଜାନେ, 3 ହେବା। କେତେ ବଜେ? 3 ବଜଲାନ। 3:30 ହେଇଗଲାନ। 3:30, ଏଇ ଘଡ଼ି ଫେର୍। ଖାଇ ପିଇ ସାଇଲୁ, ଜଷ୍ଟ 15-20 ମିନିଟ୍ ବାକି ରେଷ୍ଟ ନେଲୁ। ଆଉ ତାପରେ ଫେର୍ ବାହାରି ପଡ଼ଲୁ ଯାତ୍ରା ଦେଖି ଯିବାର୍ ଲାଗି, ଦୁର୍ଗା ପୂଜା। ତ ବହୁତ ଦିନ ପରେ ଏଇଟା ନିକେ ଦେଖବାର୍ କେ ଚାନ୍ସ ମିଲିଛେ। ମ୍ୟାରେଜ୍ ପରେ ଆଉ ନାଇଁ ଦେଖିଥିନ। ତ ନାଇଁ ମ୍ୟାରେଜ୍ କରବାର୍ ଆଗରୁ ନିକେ ଦେଖିଛେଁ, ପାଞ୍ଚ ଛଅ ଥର ଦେଖିଛେଁ, ଘରୁ ବି ଦେଖି ଯାଇଛେଁ। ଆଉ ଗୁଟେ ନାନୀ ଘରଟେ ଥିଲା ଯେ ନିକେ, ତାକର୍ ନାନୀ କହୁଛେଁ, ସରି, ସେ ନାନୀ ଘରକେ ଯାଇଛୁଁ, ରହିଛୁଁ 2 ଦିନ 3 ଦିନ ଲେଖା, ଆଉ ଦେଖିକରି ଫେର୍ ଆସିଛୁଁ। ତ ଏଇଟା ଖାଇସାଇଲୁ କି ଆମେ ଯାତ୍ରା ଦେଖି ବାହାରି ପଡ଼ଲୁ। ଆଉ ନାଇଁ କେଁ ଯେନୁ ଗାଡ଼ି ପାର୍କିଂ କରୁଥିଲେ, ସେନୁ ଫେର୍ ବହୁତ ଦୁରିଆ ଚାଲବାର୍ କେ ପଡୁଥିଲା। ତ ଆଜ୍ଞା, ମୁଇଁ ଚାଲି ନାଇଁ ପାରେ, କହିଲି। ତ ଆମକୁ ନେଇକରି ଛାଡ଼ି ଆସିଲେ, ପୁରା ଗେଟ୍ର ସାମ୍ନାରେ ଛାଡ଼ି ଆସିଲେ। ଆଉ ତାପରେ ଫେର୍ ଗାଡ଼ି ପାର୍କିଂ କରି ଆସିଲେ, ଆଉ ଫେର୍ ତାପରେ ବୋଧେ ଲିଫ୍ଟ ମାଗିକରି ଆସିଲେ କି ଚାଲିତିଲ୍ ଆସିଲେ, ମୁଇଁ ଟିକେ କହି ନାଇଁ ପାରେ, ଏନ୍ତା ଚାଲିତିଲ୍ ଆସିଲେ। ଆଉ ସେନୁ ଆସିଲେ ବେଲିକେ ନିକେ, ଆଉ ସେ ମାମୁଁ ଘରର୍ ଫେର୍ ତାଙ୍କର୍ ପୁଅ ବହ ଆସିଥିଲେ, ତାର୍ ମାନେ ମୋର୍ ଦେବରାନୀ ଆଉ ଦିଅର୍ ସେ ବାବୁ କରି। ତ ତାକର୍ ସାଙ୍ଗେ ଫେର୍ ଗେଟ୍ର ସାମ୍ନାରେ ଭେଟ୍ ପଡ଼ିଗଲୁ ଇନ। ଆଉ ତାପରେ ଇଟା ଫେର୍ ଇନ ଅଟକି ଆଉ ତାପରେ ଫେର୍ ଆମେ ଯିମୁ ଦୁର୍ଗା ମଣ୍ଡପ। ହଁ। ଇନ ଥିମା। ଭଲ୍ ଲାଗୁଛେ ଭିତର। ତ ଏନ୍ତା କରି ଦେଖଲୁ 9 ବଜେ ଯାଏ, 9 ବଜେ ତାପରେ ଘରକେ ଫେର୍ ଫିରଲୁ, ତେରର ଦିନ ଫେର୍ ଘରକେ ଆସଲୁ। ତ ଚାଲୁନ୍ ଫ୍ରେଣ୍ଡ, ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ। Bye bye, take care.